ସବକେ ଆମର୍ ଜୁହାର। ତ ଆଜିର୍ ଭିଡିଓ ପୌଧା ଜଗାବାଟା, ମାନେ ଫୁଲ୍ ଗଛ୍ ଆଉ ଛୋଟିଆ ଛୋଟିଆ ଗଛ୍ ମାନେ, ତ ସେଟା ମାନେ ଟିକେ ଦେଖଉଛୁଁ, କାଁ ଗଛ୍ ଜଗାବ। ଆଉ ଇଟା ଗୁଟେ ଜାଗାକେ ନେଇ ଆଇଛୁଁ, ଗୁଲାପର ତାର୍ ପୌଧା ମାନେ କାଟି କରି ନେମା, ଆଉ ମାଗୁଛୁଁ, କାଟି ଦଉଛନ୍ ସିଆଡ଼େ, ତ ସିଆଡ଼େ ଟିକେ ଯାଏସୁଁ। ଚଲ, କାଣା ହେଲା? ମାୟା ଦରକାର। ମାୟା ଦରକାର। ତ ଆଜି ପୌଧା ଜଗାବା କାମ ଚାଲିଛେ, ଆଉ କେନ୍ତା କରି ଜଗାବେ ମାନେ ଯେ ଦେଖାମା ଟିକେ, ହେଲା। ଆଉ ଦୁସରା ଦୁସରା ପୌଧା ମାନେ ବି ସକାଲେ ଗୁଟେ ଜଗାଲେ। କେ ବୋଲଛ ବୋ? ତ ଏଟା ଗୁଲାପର ତାର୍ ସେ ଯେନ୍ ପୌଧାର ନେଇକେ ଟିକେ କାଟି ମଗାଲୁ, ଆଉ ଏଟା ନଉଛୁଁ, ଆଉ ଜଗାମୁ। ଆର୍ ଇମାନେ ନେଇକେ ଜାମ୍ ଗଛକେ ଦେଖଲା କେ ନେଇକେ ଜାମ୍ ଖାଇବାର ଇଚ୍ଛା ହେଇଗଲା ପରେ, ତ ସେଥିର୍ ଲାଗି ନେଇକେ ଜାମ୍ ଟିକେ ଖାଇବେ। ଇହାଦେ ଜାମ୍ ଗଛ ସେ ପଞ୍ଚାଟେ ଦେଖଉଛୁଁ, ଆଉ ଏଟା ଜଗାଲା ବେଲେ ଟିକେ ଦେଖାମା, ହେଲା। ତ ଲଲିତା ଦେଖ, ଜାମ୍ ଗଛ୍ ଏଟା ଅଛେ, ଆଉ ଜାମ୍ ଖାଇବାର୍ ଲାଗି ମାନେ ବହୁତ ତରସି ଯାଉଛନ୍ ଜାମ୍ ଲାଗି। ଜାମ୍ ଗଛ୍ ଦେଖଲା କେ ନେଇକେ ଗାଁକେ ୟାଦ୍ ଆସୁଛେ ବୋଲଛନ୍। ଗାଁରେ ଜାମ୍ ଖାଉଥିଲ? ଖାଉଥିଲ? କେନ୍ତା? ନି ପହଞ୍ଚି ପାରେ। ତୋଡ଼। ପିଟ। ହଁ। ଗିରଲା ନା? ଚାଲ। ହେଲା ନା ଯେ? ଏଡ଼େ ବଡ଼ ହେଲା ନା, ଜାମ୍ ତୁଲି ନି ପାରଲି। ଚଲୋ, ହେଇଗଲା, ଚଲୋ। କେତେଟା ଜାମ୍ ତୁଲା ହେଲା? ଦେଖ, ଦୁଇଟା ଜାମ୍ ତୁଲା ହେଲା। ତ ଏବେ ଜାମ୍କେ ତୁଲି କରି ଏବେ ଯାଉଛୁଁ ପୌଧା ଜଗାମା, ତ ସେଟା ମାନେ ବି ଟିକେ ଦେଖାମା, ହେଲା। କି ବୋଲଛ ବୋ? ତ ଇଟା ଗୋବର ଟିକେ ନେଇ ଆଇଛୁଁ। ହାତେ ନି ରାପ ବୋଲଛନ୍, ଲଲିତା ହାତ ବି ନାଇଁ ଲଗାହୁଁ ବୋଲୁଛନ୍। ଦେଖୁଛ କେନି? ଗୋବର ଟିକେ। ତ ଗୋବର ବି ଆନା ହେଲା, ଆଉ କଚା ବାଲା, ଶୁଖା ବାଲା ଗୋବର, ତାପରେ ଏଟା ଯେନ୍ ସେ ଫୁଲ୍ ଗଛ୍ ଯେନ୍ଟା ଗୁଲାପର, ସେଟା ଜଗାମା ବୋଲୁଛୁଁ। ଆଉ ଏଟା ମିଟ୍ଟି ଘମେଲା ସବୁ ଅଛେ। ତ ଏଟାକେ ଲଲିତା ଜଗାବେ, କେନ୍ତା ଜଗାସନ୍ ଯେ ଫୁଲ୍ ଗଛ୍ ନେଇକେ ଏକ୍ସପର୍ଟ ଅଛନ୍ ପରେ। ତ ଦେଖଉଛେଁ ସେମାନକେ ଟିକେ, ହେଲା। ହଁ, ତ ଗଛର ଖାଲିକେ ପହେଲା ମୁଇଁ ଭାଙ୍ଗି ଦଉଛେଁ, ଇନ ନା ଗୋବର ସମାମି ଖାନିର। ଆଉ ଏବେ ଜଗାମି। ତ ଦେଖ କେନ୍ତା ଗୋବର। ନାକକେ କେନ୍ତା କରୁଛ ବୋ? ଗୋବରକେ ଛିଲେ କେନ୍ତା କରୁଛନ୍ ଦେଖୁଛ କେନି? ଫୁଲ୍ ଗଛ୍ ଖୁବ୍ ଜଗାସି ବୋଲଛନ୍ ପରେ। ଫୁଲ୍ ଗଛ୍ ପୁରା ଏକ୍ସପର୍ଟ ପରେ, ବହୁତ ଏନ୍ତା ଫୁଲ୍ ଗଛ୍ ଜଗାସନ୍ ପରେ। ଆରୁ ଗୋବରକେ ଛିବାକେ କେନ୍ତା ଲାଗୁଛେ ଦେଖୁଛ କେନି? ଦେଖ, ଗୋବର କେନ୍ତା କରି ଚିପକାବ। ଆର୍ ଏବେ ଜଗାମି ମୁଇଁ। ମାଟି ଆମେ ଆନିଛୁ ନା ଏବେ। କେତେ ଦିନର ପରେ ଜାଗବା ବୋ? ହେଁ? ଜାନିଛୁ। ହେଁ? ବହୁତ ଫୁଲ୍ ଗଛ୍ ଜଗାସ ପରେ। ଇଟା ତଲେ ଜଗାଲେ ସୁନା ଜାନି ହେବା, ଇନ ଜଗାଲେ ହେବା। ହଁ ତ ବୋଲେ ଫୁଲ୍ ଗଛ୍ ବହୁତ ଜଗାସ ପରେ ତମେ। ହଁ, ଗାଁରେ ଜଗେଇଥିନି ଗୁଟେ ଗୁଲାପ ଗଛ୍ ଯେ ଜାଗିଥିଲା। ଏନ୍ତା କରି ଏକା ଜାଗେଇଥିନି। ଯେ ଏନ୍ତା କରି ନାଇଁ ସେ, ତଲେ ଜଗା ହେଇଥିଲା କି ନି? ଯେ ସେ ଆମ ଘରେ ହାଁଡ଼ିଟେ ଥିଲା। ସେ ହାଁଡ଼ି ତଲେ କଣା କରି ଦେଇଥିଲେ। କାଏଁ ଯେ? ବେଲେ ଇ ଗଛ୍ ଜାଗବା ନା, ତାର ଚେର୍ ବନବା ତଲେ ନା, ମାଟି ଭିତରେ। ଓହୋ। ତ ହେନ୍ତା କରିଦେଇଥିନୁ, ଆଉ ସେ ଭିତରେ ଜଗେଇଥିନୁ। ଏଟା କେନ୍ତା କରି ଜଗାବେ ଜଗ? ଖାଲଟେ ବି କୁଡ଼ିଥିନୁ। ହେନ୍ତା ହେଲେ ଜଗି ଯିବା ନା ପୁରା? କେ ଜାନେ ଏଥି ଜଗବା କି ନାଇଁ ଯେ ନାଇଁ ଜାନେ। ଡାଉଟ୍ କାଏଁ ଯେ କରୁଛ? ତମେ ତ ଏକ୍ସପର୍ଟ ଅଛେଁ ବୋଲୁଥିଲ ଫୁଲ୍ ଜଗାବାତି। କମ୍ପ୍ଲିଟ ହେଇଗଲା। ହଁ। ତ ହଁ, ଆମର ଗଛ୍ ଏବେ କମ୍ପ୍ଲିଟ ହେଇଗଲା। ଏବେ ପାନି ଟିକେ ଦେମାର୍, ହେନ ରଖମା ଏବେ। ଉପରେ ଗୋବର ଟିକେ ବି ଦେଇ ଦେଇଛେଁ। ଦେଖ, ଦିଶୁଥିବା। ଆର୍ ତ ଏଇଟାକେ ହେନ ରଖିଦେମା, ଆର୍ ଗଛ୍ ମାନକେ ପାନି ଟିକେ ଟିକେ ଦେଇଦେମା। ଏଟା କାଣା? ହେଁ? ଏଟା କାଣା? କେନ୍ଟା କାଣା? ଓ, ସରି, ଗଛ୍ ରଖିଦେବ ବୋଲିଥିଲ, ମୁଇଁ ରଖି ନାଇଁ ଦେଲି। ରଖିଦେବ ବୋଲିଛି, ରଖି ନାଇଁ ଦି। ଅଲସିଆ ନେ, କିଛି କାମ ଢଙ୍ଗ ସେ ନାଇଁ କର। ଇହାଦେ ନି ଦଉଛେଁ। ଇହାଦେ ନି ଥୋ ନା, ଆମେ ନି ପାରସୁଁ ନା। ହଁ। ହଁ। ନି ଦଉଛେଁ ହେଲେ। ନାଇଁ। ଗଛ୍ ବଡ଼ ହେତାଲି ତମକୁ ଟଚ୍ ବି ନାଇଁ କରେ କେହି ଗଛ୍ ସାମନେ ତମେ। ପଲା। କେନ୍କେ ପଲାମି? ଏକ୍ଚୁଆଲି ଗଛ୍ ଜଗେଇଛନ୍ ନା, କାଁ ଗଛ୍ ବଲସନ୍ ବୋ? ନାଇଁ ଜାନେ। କାଲିର୍ ପାଣି ଦେଲ? କାଲିର୍? ହଁ, ଦେବ। ଦେଇଥିଲି। ଦେଇଥିଲି। ତ କାଁ ହେଇଛେ ଗଛ୍ ମାନେ ଏନ୍ତା? ମରଚି ଯାଇଛେ। ମରଚି ଯାଇଛେ। ଏଟା ଗଛ୍ ମାନେ ଜଗେଇଛନ୍ ଦେଖ। ଲଲିତା। ଏତ୍କି ତଳେ ଗୁସ୍ସା ହଉଛ। ପାଣି ଦେଲି ବୋ। ଆମେ ଆନି ଯାଉଛୁ। ଆନି ଯାଉଛ ନା? ଏବେ ନା, ହଁ। ସବୁ କାମ, ପେନ୍ ଦେବାଟା, ଭାତ ତୁନ୍ ରାନ୍ଧବାଟା ସବୁ ପାଲି ଉଲି କର୍ମା, 3-3 ଦିନ। 3-3 ଦିନ? ତମେ 3 ଦିନ, ମୁଇଁ 3 ଦିନ। ଆର୍ ରବିବାର ଦିନ ଖାଲି ମିଶିକରି କର୍ମା। ଓ, ବଏଲେ କପଡ଼ା ଲତା ଧୋଇବାଟା ତ ଧୋଇବ ନା? ହଁ, କପଡ଼ା ଲତା ମୁଇଁ ନାଇଁ ଧୁଆ, ତମେ ଧୋଇବ 3 ଦିନ, ମୁଇଁ ଧୋଇମି 3 ଦିନ। ବା, ହେଟା ବି ଭାଗ କରିଦେବ ନା? ନାଇଁ। ହେଟା କେନ୍ତା ରୁଲ୍? ଦେବାର ନି ଆଉ। ପାଣି ଦେଇଥିଲି କାଲି ଫୁଟେ ବୋ, ଶୁଖିଗଲା ଜାନଛ ତ। ଶୁଖିଗଲା। ସତେ? ଫୁଟେ ଦେସନ୍ ନା ପାଣି? ହଁ, ଫୁଟେ ଦେନି ନା କାଁ ହେବା ବନି କରି, ତ ଫୁଟେ ଦେଇଥିଲେ ତ ଶୁଖି ଯାଇଥିବା। ମତେ କପଡ଼ା ଲତା ବି ଧୋଇଦେବ ନା ହେନ୍ତା ହେଲେ। ନାଇଁ। ହଁ। ସବୁ କରବ, ଘର ବି ପୁଛବ। ଘର ବି ପୁଛମି? ମୁଇଁ ଘର ବି ପୁଛମି ପରେ ବୁଆ ଗୋ। ଇଟା ଦେଖ କେତେ ଓଲ୍ ଅଛେ ତାର ଇ ଗଛ୍। ହଁ, ଓଲ୍ ଅଛେ। ହେଲା ନା ବୋ, କେତେ ଦେସ ଯେ। ଆର୍ ଶୁଣ ତ, ଯେ ସତେ ମକେ ନାଇଁ ଛିଏ ଦିଅ କାହେ ଗଛଟା। ନାଇଁ ଛିଏ ଦିଅ। ହଁ। କାଇଁ ଯିବ? କାଇଁ ଯେ ଛିଏ ଦେବେ? ତମେ ନିଅ ବେଲେ ନି ଦେଲ, ଜଗ ବେଲେ ଜଗାଲ। ହଁ, ହେଥିର୍ ଲାଗି ନାଇଁ କେଁ? ହଁ, ତ ଆମେ ଗଛ୍ ଜଗା, ପାଣି ଦିଆ ସବୁ ସରିଗଲା। ଆର୍ ଇହାଦେ ନା ଗୁପଚୁପ୍ ଖାଇ ଯିମା ଆମେ। ଆରୁ ଆଜି ବ୍ରେକଅପ୍ ଡେ ନା, ତ ଆମେ ରିଲ୍ ଟେ ବି ବନେଇଥିନୁ ବ୍ରେକଅପ୍ ର, ଯେନ୍ ମାନେ ନାଇଁ ଦେଖବାର୍ ବେଲେ ଦେଖି ନେବ। ଆର୍ ସବକେ ମୋର୍ ଆଡୁ ହ୍ୟାପି ବ୍ରେକଅପ୍ ଡେ। ବାଇରି ନେଲେ। କାଁ ହେଲା? ଆରେ ବ୍ରେକଅପ୍ ଡେ ତେ ବି କେନ୍ ହ୍ୟାପି ବ୍ରେକଅପ୍ ଡେ ବୋଲସି କେଁ? ହଁ, ସବୁ ତ ହ୍ୟାପି ହ୍ୟାପି ଡେ ମନାଉଥିସି, ହ୍ୟାପି କିକ୍ ଡେ, ହ୍ୟାପି କାକା ଡେ ମନାଉଥିସି। ହ୍ୟାପି ବ୍ରେକଅପ୍ ଡେ ବୋଲବା ଥି କାଁ ପ୍ରୋବ୍ଲେମ୍ ହଉଛି? ବ୍ରେକଅପ୍ ଡେ ଦିନେ ହ୍ୟାପି ବ୍ରେକଅପ୍, ହ୍ୟାପି ଥି କେନ୍ ଗୁଟେ ବ୍ରେକଅପ୍ କରସି କେଁ ଖାଲି? ହେଁ? ହଁ, ମୁଇଁ ତ କରସି। ତମକେ କରମି। ପାଗଲି ନାଇଁ ହେଲେ। ତ ଆଜିର୍ ଭିଡିଓରେ ଆଉ କିଛି ନାଇଁ, ଏତ୍କି ଏକା ଥିଲା। ତ ଆଉ କାଣା କହେମୁ ୟାର୍, ସରିଗଲା ଭିଡିଓ। ହଁ, ତ ହ୍ୟାପି ସ୍ୟାଡ୍ ଡେ ବ୍ରେକ୍ ନାଇଁ। ନାଇଁ ନା, ଥୋ ନା, ନାଇଁ କହ ନା। ତ ଏବେ ଆମେ ଗୁପଚୁପ୍ ଟିକେ ଖାଇ ଯିମା। Happy sad breakup day. ହଁ, ତ ଗୁପଚୁପ୍ ଟିକେ ଖାଇ ଯିମା, ଆଉ ରାନ୍ଧା ବଢ଼ା କର୍ମା, ଫେର୍ ଖାମା, ଫେର୍ ଶୁଇମା, ଫେର୍ କାଲକେ ଗୁଟେ ଭିଡିଓ ଫେର୍ ନେଇ କରି ଆସ୍ମା। ଆଉ କାଣା କହେମୁ, ଯେନ୍ ଭାଇ ଭଉଣୀ ମାନେ ଏ ଭିଡିଓ କେ ଲାଷ୍ଟ ତକ୍ ଦେଖିଲେ, ସେମାନକେ ଆମର ବହୁତ ବହୁତ ଧନ୍ୟବାଦ। ଫେର୍ ଥରେ ସବକେ ଆମର ଜୁହାର, ଜୁହାର କର, ବାଏ।